ବିନା ତେଲରେ ଚାଲବା ଗାଡ଼ି, ଏନ୍ତା ଗାଡ଼ି କେବେ ତମେ ନି ଦେଖିଥିବ। ତ ଇ ଗାଡ଼ିରେ ବ୍ରେକ୍ ନେଇ କି ଷ୍ଟେରିଂ ନେଇ, ତ ଇ ଗାଡ଼ିକେ କହେସନ୍ ଶଗଡ଼ ଗାଡ଼ି। ତ ଫ୍ରେଣ୍ଡ, ଆଜି ଗୋଟେ ବ୍ଲଗ୍ ଷ୍ଟାର୍ଟ କର୍ମା। ତ ଆଜିର ବ୍ଲଗ୍ଟା ହଉଛେ, ଦେଖ କି ଦେଖିପାରୁଥିବ, ଇଟା ସବୁ ଆମର୍ କୁସିର୍ ହେ, କୁସିର୍କେ ଇଟା ପେଲମା। ତ ପେଲବା ଲାଗି ହେଲେ ଘନା ଦରକାର ପଡ଼୍ସି। ତ ସେ ଘନା ହଉଛେ କୁସିର୍ ପେଲବା ଘନା। ତ ସେଟା ଆନି ଯିବାର୍ ଲାଗି ଇଟା ଆମେ ଶଗଡ଼ ଗାଡ଼ି ନେଇକରି ଯାଉଛୁଁ। ତ ଦେଖିପାରୁଥିବ, ତ ଶଗଡ଼ ଗାଡ଼ିରେ ଇଟା ଯାଉଛନ୍ ଆମର୍। ତ ଗାଇସ୍, ଇଟା ଫାଇନାଲି ଆମେ ସେ ମସିନ୍ଟାକେ ଲଦି ଲୁଦା କରି ଧରିକରି ଭାଗି ଆଇଲୁ। ଧରିକରି ଆନଲା ପରେ ଦେଖ, ଇ ମସିନ୍, ତମକୁ ମସିନ୍ ଏନ୍ତା ବି ନି ଦିଖୁଥିବା। ତ ଇଟାକେ ନେଇକରି ଯିମୁ ଆମେ, ଖାଲ୍ ଖୁଲା କୁଡ଼ମୁ। ଆରୁ ବୋଇଲେ ସେ ମସିନ୍ଟାକେ ତଲେ ଏକା ରଖବା ପଡ଼୍ସି। ତ ସେଟାକେ ମସିନ୍ଟା ସେଟିଂ ସୁଟାଂ କରବା ପଡ଼ବା। ତ ଦେଖ, ଆମର୍ ଭାଇ ଗୁଟେ ବି ବ୍ଲଗ୍ ବନଉଛେ। ତ ସେ ଭାଇର ବ୍ଲଗ୍ ବି ଦେଖବ ଆରୁ ଲାଇକ୍, ସେୟାର, କମେଣ୍ଟ କରବ। ତ ଏଟା ସବୁ ସେଟିଂ କରି ସାରଲା ପରେ ଏଟା ଚେକ୍ କରା ହଉଛେ, ଦେଖ, ନିଜେ ଘିଚି କରି। ତ ଏଟା ସବୁ ସେଟିଂ ସୁଟାଂ ହେଇ ସାରଲା ପରେ ଏଟାକେ ଆମେ ଯିମୁ କୁସିର୍ କୁସାର୍ ଆନିକରି। ଆଉ ବାବୁ ଗୁଟେ ଦେଖ, ଖୁସ୍ ହେଇଯାଉଛେ କୁସିର୍ ଖାଇକରି। ତ ଫାଇନାଲି ଆମର୍ ସେଟିଂ ହେଇ ସାରଲା ଆମର୍ ମସିନ୍ଟା। ତ ଏବେ ଆମେ ହଲ୍ ଆଣିକରି ଇନେ ଫାନ୍ଦି କରି ଚଲାମା। ତ ଦେଖ, ଇଟା ହଲ୍ ଫାନ୍ଦି ସାରଲା ପରେ ଇଟା ଆମର୍ ବାବୁ ମାନେ ଖୁସି ହେଇକରି ପୁରା ହଲ୍ ଖେଦୁଛନ୍, ହଲ୍ ଖେଦୁଛନ୍। ତାପରେ ଇଟା ଦେଖ, ସେ କୁସେର୍କେ ଧରି କରି ଇଟା ସେ ମସିନ୍ରେ ଲଗଉଛନ୍, ଯେନ୍ଟା କି ମସିନ୍କେ କହେସନ୍ ଘନା ବୋଲି କହେସନ୍, କୁସେର୍ ପେଲା ମସିନ୍କେ। ତ ଆଜିକାଲି ତ ବହୁତ ପ୍ରକାର ମସିନ୍ ବାହାରି ଗଲା ନା, ଯେନ୍ଟା କି ତେଲ୍ରେ ବି ଚାଲସି, କିରୋସିନି ତେଲ୍ ହଉ ୟା ପେଟ୍ରୋଲ, ଡିଜେଲ ଏନ୍ତି କି ବ୍ୟାଟେରୀରେ ବି ଚାଲସି। ଏଇଟା ବାକି କିଛି ନାଇଁ, ହଲ୍ ଫାନ୍ଦି ଦେଲ ଆରୁ ଗୋଟେ ଲୋକ୍ ଖେଦବା ପଡ଼୍ସି, ଆଉ ଗୋଟେ ଲୋକ୍ ଜଣେ ଲଗାବା ପଡ଼୍ସି କୁସେର୍କେ, ଆଉ ଜଣେ ଲୋକ୍ ସେ ପନା ବାହାରଲାଟାକେ ସେଟା ଦୁହରାବା ପଡ଼୍ସି। ତ ବହୁତ ଇଟା ପୁରାନା ମଡେଲ୍ ହେ। ତ ଫ୍ରେଣ୍ଡ, ଇଟା ଆମେ କୁସେର୍ କେନ୍ତା କରି ପେଲି କରି ତାପରେ ସେ ପନାକେ ଗରମ କରାଯାଏସି, ସେଟା ଦେଖଉଛୁଁ ତମକେ। ଏଟା ଦେଖ, ଗରମ କରାଯାଉଛେ। ଏଟା ଗରମ ହେଇ ସାରଲା ପରେ ଫାଇନାଲି ଦେଖ, ଏଇଟା ଅଟିଗଲା, ଏଟା ଗୁଡ଼ ହେବାର ବତର ହେଇଗଲା ନା ଦେଖ। ତ ଏଇଟା ବତର ହେଇ ସାରଲା ପରେ ଏଇଟା ନେଇକରି ଯିମୁ ଆଉ ଗୋଟେ ଡାଲି ଦେମୁ, ଯେନ୍ଟା କି ଡଙ୍ଗା ବୋଲି କହେସନ୍। ତ ଚାଲ, ମୁଇଁ ତମକେ ଦେଖାମି, ସେନେ ଡାଲଲା ପରେ ଆଉ ଗୁଡ଼ ବନାବାଟା ପ୍ରୋସେସ୍ ଚାଲବା। ତ ଏଇଟା ଦେଖ, ସେ ଫାଇନାଲି ହେଇଗଲା ପରେ ଦେଖ, ଡାଲି ଦେଇଛୁ। ଏଇଟା ଡାଲି ସାରଲା ପରେ ଏଇଟା ଗରମ ଅଛେ ତା, ଏଇଟା ଥଣ୍ଡା ହେଇଗଲା ପରେ ଏଇଟା ଭେଲା ବାନ୍ଧମୁ, ଯେନ୍ଟା କି ଗୁଡ଼ ଭେଲା କହେସନ୍, ଗୋଲ ଗୋଲ ହେଇକରି ବନାସନ୍। ତ ଏଇଟା ଫାଇନାଲି ତ ଥଣ୍ଡା ହେଇ ସାରିଥିବା ନା, ତ ଆମେ ଚେକ୍ କର୍ମା। ତ ଏଇଟା ଦେଖ, ବନଉଛନ୍, ଗୁଡ଼ ଭେଲା ବନଉଛନ୍। ତ ଏଇଟା ଦେଖିପାରୁଥିବେ, ଏଇଟା ବନାବା ଲୋକମାନେ ବସିକରି ବନଉଛନ୍। ତ ଫାଇନାଲି ଫ୍ରେଣ୍ଡ, ଏଇଟା ଗୁଡ଼ ବନାଟା କେନ୍ତାଟା ପୁରା ଫୁଲ୍ ଭିଡ଼ିଓ ଦେଖଲ। ତ ଯଦି ଭଲ୍ ଲାଗଲା ବୋଇଲେ କମେଣ୍ଟ କରବ, ଲାଇକ୍, ସେୟାର କରବାଟା ନାଇଁ ଭୁଲବ। Thank you. Next ଭିଡ଼ିଓରେ ମିଲମା। ଟାଟା, bye bye.